ଘିଚ, ଘିଚ ଟିକେ। ତ ଇନୁ ମାମୁଁ ଘରେ ନାତି ନାତେନ୍ ମାନେ ସଭେ କେତେ ମଜା କରୁଛନ୍, ଆଉ ସେ ଛୁଆକେ ବି ପୁରା ଏକଦମ୍ ନାଇନ ଧାନ୍ ବସ୍ତା ବାଗିର୍ ଘିଚି ଘୁଚା ନେଇ ପକଉଛନ୍। ବହୁତ ମଜା ମସ୍ତି। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ମୁଇଁ ଜାହ୍ନବୀ, ସମ୍ବଲପୁରୀ ବ୍ଲଗର, ସ୍ୱାଗତ କରୁଛେଁ ମୋର୍ ବ୍ଲଗ୍କେ। ଆଉ ଏଟା ସମସ୍ତେ ଗାଧି ବୁଡ଼ି ସାଇଲୁନ। ଆଉ ଆଜି ଆମର୍ ବୋହୁ, ନୂଆ ବୋହୁ ଫାଷ୍ଟ ରାନ୍ଧବା, ତ ଫାଷ୍ଟ ଖିରି ବନାବା। ଆଉ ତାମାନେ ରନ୍ଧା ଘରେ ପୂଜା ପାଠ କରିକିରି ଖିରି ଟିକେ ପହେଲା ବସାବା। ପହେଲା ମିଠା ରାନ୍ଧସନ୍, ତାପରେ ଶାଗ କରବା, ସବୁ ରେଡି କରିଦେମୁ। ତ ଶାଗ ବି କରବା। ଆଉ ଶାଗ ଆଉ ମାଛ କରୁଥିଲେ ବଲସନ୍, ତ ମାଛ ତ ନାଇଁ କରବାର୍, ତ ଶାଗ ରାନ୍ଧବା। ଆଉ ବାକିଟା ଆମେ ରନ୍ଧା ବଢ଼ା କରମୁ ସବୁ। ସେ ଏକଲା କେନ୍ତା ପାରବା ତ। ତ ଇନୁ ଦେଖୁନ୍, ସକାଲୁ ଉଠିକିରି ଗାଧି ବୁଡ଼ିକିରି ରେଡି ଗଲାନ ଆମର୍ ନୂଆ ବୋହୁ ଅନିମା, ତାର୍ ନାଁ ଅନିମା ଏ। ତ ଏଟା ପହେଲା ଗ୍ୟାସ୍କେ ଧୁଆ ପୁଛା କରିଦେଇଛୁଁ। ଆଉ ପହେଲା ସେ ସିନ୍ଦୁର ଚନ୍ଦନ ମଖେଇକିରି ଫୁଲ୍, ତାମାନେ ସ୍ୱସ୍ତିକ୍ ଟେ ପହେଲା କାଟିଦେବି ମୁଇଁ ଏଟା। ଆଉ ସ୍ୱସ୍ତିକ୍ ଟେ କାଟିକିରି ଫୁଲ୍, ଚନ୍ଦନ, ସିନ୍ଦୁର କରିକିରି ନେଇକେ ପୂଜା କରଛେ। ଆଉ ଅଗ୍ନିଙ୍କୁ ପହେଲା ପୂଜା କରବା, ତାର୍ ପରେ ଏଇକିରି ଧୂପ ଦୀପ ଦେଖେଇକିରି ନେଇକେ, ଅଗ୍ନିଙ୍କ ନୁ ମୁଡ଼ିଆ ମାରିକିରି ତାପରେ ତାର୍ ପହେଲା ନୂଆ ରନ୍ଧା ଘରେ ପହେଲା କରି ସେ କିଛି ମିଠା ଟିକେ ବନାବା। ତ ଦେଖୁନ୍, ତାର୍ ପୂଜା ପାଠ ସବୁ ସାରଲାନ ଇନୁ। ଆଉ ସବୁ ନୂଆ ଜିନିଷ୍ରେ ହେବା ଆଜିକା। ଆଉ ତାକର୍ ଘରର୍ ଲୁକେ ସବୁ ଦେଇଛନ୍, ନୂଆ ଡେକ୍ଚି, ନୂଆ ଚଟୁ ସବୁ ଦେଇଛନ୍, ଆଉ ସବୁ ସାମାନ୍ ରାନ୍ଧବାର୍ଟା ଦେଇଛନ୍। ତ ଇଟା ସବୁ ଲଗେଇ ସାରଲାନ ଖିରି, ଆଉ ଆରମ୍ଭନୁ ସବୁ ନାଇଁ ଦେଖେ। ତ ଇଟା ଖିରି ହେଇ ଆସ୍ଲାନ। ତ ସବୁ ସେ ନିଜେ କରଛି, ଆଉ ସବୁ ହେଇଗଲା ପରେ ଇଟା ସବକର୍ ଲାଗି ଖିରି ବାଢ଼ିକିରି ଇଟା ନଉଛି। ଦେଖୁନ୍ ଇନୁ। ଏଟା ଉହ୍ନା ଟିକେ ଖସରି ଯାଉଥିଲା ବେଲେ ନିକେ, ଫିର୍ ହେଟା ବୋହୁ ଠିକ୍ କରିଦେଲେ। ତ ଏଇଟା ତାର୍ ସବୁ ଶଶୁରମାନଙ୍କୁ ଦଉଛି। ଯେ ଶାଶ୍ ଶଶୁର ସଭେ ଅଛନ୍, ସମସ୍ତଙ୍କୁ ଦେବା। ତ ମୋ ଦା ଘରେ, ମୋ ଦୁଇ ନମ୍ବର୍ ଦା ସେମାନେ ପଲାବେ। ଆଉ ଆମେ ମାନେ ବି ଯିମୁ, ତ ଆମେ ତ ପାଖେ ଅଛୁଁ, କେତେଲେ ବି ଫୋନ୍ କଲେ ଆସିଯିମୁ, କିନ୍ତୁ ସେମାନେ ଆସ୍ବାର୍ଟା ଦେଇ ଛୁଟି କରିକିରି କି ମୁସ୍କିଲ୍ ଏ। ବେଲେ ସଭେ ଯେହେତୁ ଅଛୁଁ ବେଲେ ନିକେ, ଆମର୍ ଅନିମାକେ 4 ଦିନ୍ ହଉଥିଲା, ଫିର୍ ବି ହାଁଡ଼ି ଛୁଆଁଲୁ ଆଉ କିଛି ମିଠା ଟିକେ ବନେଇକି ସମସ୍ତଙ୍କୁ ତୋର୍ ହାତଟା ପହେଲା ଦେ, ନୂଆ ବୋହୁର ହାତର୍ ପର୍ସନା ଏଇଟା ପହେଲା କି ସମସ୍ତେ ଖାଇଲେ। ନହେଲେ କାଣା ଇଚ୍ଛା କରବୁ ଯେ ବନାବା ସିନେ? ଆସିଲେ ଯା କରବୁ ବୋଲୁଥିନୁ ସମସ୍ତେ। ତ ଫିର୍ ବି ସେ ନିଜେ କରି, ତ ବହୁତ ବଢ଼ିଆ ଖିରି ବନେଇଥିଲା, ତାର୍ ମନୁ ବନେଇଥିଲା, କିଛି ବତା ନାଇଁ ଲାଗି, ଆଉ ବଢ଼ିଆ ଟେଷ୍ଟି ବି ଥିଲା। ତାପରେ ସମସ୍ତେ ଏଇଟା ମିଶିକିରି ଖାଉଛୁଁ। Okay, zoom out. ତାପରେ ଏଇଟା ଆମର୍ ମଙ୍ଗଳନ ଉଠା ହେଲା ଘରର୍, ତ ସେଟା ଆଉ ପାଞ୍ଚ ମଙ୍ଗଲାରେ ଯେନ୍ ବଡ଼୍ ହେଇଥିଲା ବାବୁ ଆମର୍ ଶୁଭମ, ସେ ତାକେ ବନ୍ଦାସନ୍ ପାଞ୍ଚ ମଙ୍ଗଲା ପରେ, ତ ତାକେ ବନ୍ଦଉଛନ୍ ସମସ୍ତେ। ଆଉ ସେ ତମର୍ ଶିବମର ବଡ଼ୁ। ତାର୍ ବିହା ପରେ ପହେଲା ଏଇଟା ବନ୍ଦେଇଛେ ଶାଶୁ ଘରେ ଦିଅର। ଏଇଟା ବାରିଆଡ଼େ କପଡ଼ା ଶୁଖେଇଥିଲି। ତାପରେ ଏଇଟା ଆମେ ରନ୍ଧା ବଢ଼ା କରୁଛୁଁ। ମୋରା ଶୁଖେଇ ଦେସି ଯେ ଶୁଖବା ବେଲି ପରେ ଏଟା ଜଲ୍ଦି ଶୁଖବା ବେଲେ ବାକି ମାନେ ଫେର୍ ଶୁଖାବେ। ନାଇଁ, ନାଇଁ, ପାନି ଫୁଟଲା ନ ବା। ଚାଉଲ୍ ମାଗି ଆନ ନହେଲେ। ଚାଉଲ୍। ହଁ। ବୋଉକେ ପଚର। ତ ଏଇଟା ବାରିଆଡ଼େ ରନ୍ଧା ବଢ଼ା କରୁଛୁଁ, ସମସ୍ତେ ମିଶିକି ରାନ୍ଧିଦେମୁ। ତ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ଆଉ ଯଦି ଭଲ୍ ଲାଗ୍ବା, ଲାଇକ୍, ସେୟାର, କମେଣ୍ଟ କରବେ। ଆଉ ଯେନ୍ମାନେ ମୋର୍ ଭିଡ଼ିଓକେ ସବସ୍କ୍ରାଇବ୍ ନାଇଁ କରନ୍, ପ୍ଲିଜ୍ ସବସ୍କ୍ରାଇବ୍ ବି କରିଦେବେ। ତ ଦେଖୁନ୍, ଇନୁ ଆମର୍ ଇନୁ କିନି ମୋର୍ ଦା ଘରର୍ ଘରେ ଏଠି ମୁନଗା ଫଲିଛେ ଯେ ନା କହନ, ଦେଶୀ ମୁନଗା ପୁରା ଗଛେ ହେଇଛେ ମୁନଗା। ପତଲା ପତଲା ହେଇଛେ, ପୁରା ଭଲ୍ କରି ନି ହୁଏ। ତ ଏଇଟା ଛୋଟ୍ଟେ ବଗିଚା ମୋ ଦା ଘର, ଆଉ ମୋ ଦା ହିଁ ସବୁ କରସି ଏଇଟା, ଗଛ ମାନଙ୍କର୍ କେୟାର ନେସି, ଆଉ କେହି ନାଇଁ ପାରନ୍ ତାର୍ ବାଗିର୍। ତ କେଡ଼େ ସୁନ୍ଦର ଦୁବ ଟିକେ ବି ହେଇଛେ, ଦେଖେଇ ଦଉଛେ। ଆଉ ଆଜି ମଙ୍ଗଳନ ବି ବସା ହେଲା, ଉଠା ହେଲା, ମଙ୍ଗଳନ ଉଠା ହେଲା। ତାପରେ ବାବୁ ବଡୁ ହେଇଥିଲା, ସେଟା ଗନସା ହେଲା, ତାକେ ପାଞ୍ଚ ମଙ୍ଗଲାରେ ଗନସିସନ୍, ସେଟା କରାହେଲା। ତ ସେ ବାବୁ ବି ଯିବା ଆଜି ତାର୍ ମୁମ୍ବାଇ, ଯହ ଦିନ ଛୁଟି ନା ଆନି ବେଲା। ତ ଆମେ ବି ପଲାମୁ ସନ୍ଧ୍ୟାରେ, ଆଜି ବହୁ ପର୍ସନା ଖାଏମା। ତ ଚାଲୁନ୍ ଫିର୍ ମୁଇଁ ଆଗକେ କାଣା କାଣା ହଉଛେ ମୁଇଁ ଦେଖଉଛେଁ। ଆଉ ଦେଖୁନ୍ କେଡ଼େ ସୁନ୍ଦର ଦୁବ ହେଇଛେ, ମୋ ଦା ଜଗେଇ ଦେଇଛେ। ତ ଦେଖୁନ୍, ଇଟା ଦୁବ ବି ଜଗା ହେଇଛେ। ଆଉ ଦୁବ ଟିକେ ଆନିକିରି ମାଟିରେ ଦେଇଦେଲେ ନିକେ ବଢ଼ିଆ କେତେ ସୁନ୍ଦର ଦୁଦ୍ରା ଫୁଲ। ଇଆଡ଼େ ଦେଖୁନ୍, ଦୁଦ୍ରା ଫୁଲ୍ ହଲଦିଆ କଲର୍‌ର ଫୁଟିଛେ ଯୁଡ଼େ। ଆଉ ଗଞ୍ଜା ଫୁଲ୍ ବି ଫୁଟୁଛେ। ଇଆଡ଼େ ଡାଲିମ୍ ଗଛ, ସବୁ ପ୍ରକାର ଟିକେ ରହୁଛେ ଯେନ୍ଟା ପନିପରିବା ଟିକେ କଟା ବଛା କରିଦେସି। ଜଗାସି। ଆଉ ତାର୍ ହାତେ ବଢ଼ିଆ, ତାମାନେ ବଢ଼ିଆ ହେଇକିରି ଚାଷ୍ ବାସ୍ ବି ହେଇଯାଏସି। ଟ୍ରାଇପଡ୍ ନାଇଁ ନ, ଭିଡ଼ିଓ ଭଲ୍ କରି ବନେ ବା ହାତେ ଧରିକି କଲା ବେଲକି ନି ସବୁ କ୍ୟାପଚର୍ ନାଇଁ ହୁଏ। ତ ଦେଖସି, ଚେଷ୍ଟା କରସି କେନ୍ତା କରି ରଖିଲେ ହେବାଟା। ଯାଇଛେ କାଣା ଆନବା ପରେ। ସଭେ ରନ୍ଧା ବଢ଼ା କରୁଛନ୍। ସବୁ ସାମାନ ପତର ଆନି ଆଲୁନ ଇନୁ। ଆଉ ଯେନୁ ରାନ୍ଧୁଛୁ ନିକେ ସେନୁ ପହେଲା ଚୁଆଁଟେ ବି ଅଛି, ମାନେ ସେଟାକେ ଢପା ହେଇଛେ ସିମେଣ୍ଟର, କାଣା ଗୁଟେ ଦେଇଛନ୍, ସିମେଣ୍ଟ କି ପଥରଟେ ଦେଇ ଦେଇଛନ୍। ଆଉ ଏଟାକେ ପ୍ଲାଷ୍ଟର କରିକିରି ନିକେ ଘର୍ ବାଗି ବନେଇ ଦେଇଛନ୍ ବେଲେ ଇନୁ ରନ୍ଧା ବଢ଼ା କଲେ ନିକେ ବଢ଼ିଆ ସୁବିଧା ବି ହଉଛେ। ତ ଆମର୍ ବଡ଼ଟେ କୁଟୁମ୍, ହେନ୍ତା ଫଙ୍କସନ୍ ମାନେ ଚାଲୁଥିସି ବର୍ଷ ସାରା ବାଗିଟା, ହେଲେ ବାହାରେ ଏଇଟା ରାନ୍ଧବାର୍ ଲାଗି ବଢ଼ିଆ ସୁବିଧାଟେ ମୋ ଦା କରିଦେଇଛେ। ତ ଦେଖୁନ୍ ଇନୁ, ଆଉ ଏଇଟା ମଝିରେ ଚୁଆଁ ଅଛି। ତାପରେ ଏଇଟା ଆମେ ସମସ୍ତେ ରାନ୍ଧୁଛୁଁ। ଆଉ ଇ ଶାଗ୍ ବି ଆମର୍ ଅନିମାର ମା ଘର ଲୁକେ ପଠେଇ ଦେଇଛନ୍। ତ ଯେହେତୁ ଶାଗ ବି ପଠେଇଛନ୍ ନିକେ, ବେଲେ ନିଜେ ସବୁ ରେଡ଼ି କରିଦେମୁ, କଟା ବଛା କରିକିରି, ତ ନିଜେ ରାନ୍ଧବା। ଆଉ ସୋଚ୍ ଭିତରେ ବସିଥିଲା, ଏକଲା ବସିକିରି କେତେ ବସିଥିବା ବେଲି ମୋର୍ ବୋହୁ ଆଉ ଏନକେ ଡାକ୍ ଦଉଛେଁ ବେଲି। ତ ଏଟା ଆସ୍ଲା, ଶାଗ୍ ଟିକେ ନିଜେ ବି ବାଛି ଲାଗୁଛି। ଆଉ ଆଗ କାଲେ ନିକେ ମାଛ ଆଉ ଶାଗ ରାନ୍ଧସନ୍ ବୋଲୁଥିଲେ। ଆଉ ସେଥି ଗୁଟେ ଅଛି କବିତାଟେ, ତ ହେନ୍ତା ଶାଗ ମାଛ ନୂଆ ବୋହୁ ରାନ୍ଧସି ବୋଲସନ୍। ତ ଆଜକାଲି ଆର୍ ହେଟା ମାନେ ଆଉ କେନୁ ଅଛି? ତ ଶାଗଟା ଏନ୍ତି ପଠେଇ ଦେଇଛନ୍ ଯେହେତୁ ନିକେ, ଶାଗ ରନ୍ଧା ଆଉ ନିଜେ ସକାଲୁ କରସି ପହେଲା କରି। ତ ଏଇଟା ମୁଇଁ ତରକାରୀ ବସେଇଛେଁ, କୁବି ତରକାରୀ, ଆଉ ଆମର୍ ଅନିମା ରାନ୍ଧୁଛେ ଶାଗ୍, ଆଉ ମୋର୍ ସାନ୍ ବୋହୁ ରାନ୍ଧିଲେ ଆମ୍ବିଲ୍, ଆଉ ତାର୍ ଉପର ବୋହୁ, ବଡ଼ ବୋହୁ ରାନ୍ଧିଲେ ଭାତ୍ ଆରୁ ଦାଏଲ୍, ସେ ନିଜେ କରିଦେଲେ। ସମସ୍ତେ ଏନ୍ତା ଭାଗ ବଣ୍ଟା କରିକରି କରିନେଲେ ନିକେ, କରିନେସୁଁ ଆମେ ବି, ଆଉ ସୁବିଧା ବି ହେସି ସମସ୍ତଙ୍କୁ। ଯାଇଥିଲେ ଅଫିସ୍, ତ ଆସ୍ଲେନ, ସକାଲୁ ନାଇଁ ଆସିତେ, ଇହାଦେ ଆସ୍ଲେ। ତ ଏଇଟା ସବୁ ସାଲାଡ୍ କଟା ହେଇଛି, ବନ୍ଧାକୋବି ସାଲାଡ୍ ଆଉ ତରକାରୀ ବି କରିଦେଇଛେଁ, ବସେଇ ଦେଇଥିଲି। ତ ଏଇଟା ବି ଆଉ ଟିକେ ସନ୍ତୁଳି ହେଇଗଲେ ହେଇଯିବା। ତାପରେ ଏଟା ଆମ୍ବିଲ୍, ସାନ୍ ବୋହୁ ରାନ୍ଧିଛନ୍ ଆମ୍ବିଲ୍। ଆଉ ଏଇଟା ଶାଗ ପର୍ଝନା ହେଇଗଲାନ, ଶାଗ ବି ବସେଇ ଦେଲାନ ଅନିମା, ଆଉ ଇଆଡ଼େ ସାଲାଡ୍ କାଟୁଛନ୍ ବୋହୁ। ହଁ। ତାପରେ ସବୁ ହେଇସାରିଲା ପରେ ଦା ମାନେ ଖାଇସାରିଲେ, ତାପରେ ଇଟା ଆମେ ସମସ୍ତେ ବସିଛୁଁ ଖାଇ। ତ ଦେଖୁନ୍, ଇନୁ ଶାଗ ହେଇଛେ, ଡାଲି, ଆମ୍ବିଲ୍ ଆଉ ତରକାରୀ ଆଉ ସାଲାଡ୍। ବଢ଼ିଆ ଲାଗୁଥିଲା। ଆଉ ଶାଗ ଯାହାର ହାତଟା ଭଲ୍ ଲାଗଲା ନିକେ, ସେ ସବୁ ଜିନିଷ ବଢ଼ିଆ ଲାଗ୍ସି ବଲସନ୍। ତ ତାପରେ ଇଟା ଖାନା ପିନା ସବୁ ସରଲା। ଏଟା ଯେନ୍ ଭାର ମାନେ ଆସିଥିସି, ମିଠା ସିଠା ସବୁ ଆନିଥିସି ନୂଆ ବୋହୂ ନିକେ, ସବୁ ଇଟା ପଡ଼ା ବାଟକେ ବନ୍ଧୁ ବର୍ଗନୁ ସବକନୁ ବଣ୍ଟା ହେବା। ତ ତ ସବୁ ଇଟା ବୋହୂମାନେ ରେଡ଼ି କରିଦଉଛନ୍ ସମସ୍ତେ ମିଶିକିରି। ତ ଇଟା ଦେଖୁନ୍, ଅଟା ଦେଇଛନ୍, ଦାଏଲ୍ ଦେଇଛନ୍, ଘି ଦେଇଛନ୍, ସବୁ ଦେଇଛନ୍, ସୁର୍ସୋ ନୁ ନେଇକିରି, ନୁନ୍, ହଲ୍ଦି, ସୁର୍ସୋ, ଗୁଡ଼୍, ଚିନି, ବିରି ସବୁ ଦେଇଛନ୍ ଡବାମାନକେ ଭରି ଭରି। ଆଉ ହେନ୍ତା ଦେସନ୍ ସମସ୍ତେ, ବଡ଼ି, ପାପଡ଼୍ ସବୁ। ତ ଇଟା ଦେଖୁନ୍ ମିଠା। ତାପରେ ଇଟା ଆରସା ପିଠା, ଲବଙ୍ଗଲତା, ମିଠେଇ, ବାଲୁସାହି, ବହୁତ୍ ଜିନିଷ୍ ଇଟା ଫେର୍ ସବୁ ଦେଇଛନ୍। ତ ଇଟା ସବୁ ଚିପଟି ବଢ଼ା ହଉଛେ, ସମସ୍ତଙ୍କର୍ ଘରକେ ଦିଆହେବା, ପଡ଼ା ପାଟ୍କେ, ବନ୍ଧୁବର୍ଗ ସମସ୍ତଙ୍କର୍ ନିକେ ନୂଆ ଭୁଆସେନ୍ର ଚିପଟି। ତ ଇଟା ବୋହୂମାନେ ସମସ୍ତେ ମିଶିକିରି ଇଟା ପ୍ୟାକେଟ୍ ଜରିମାନକୁ ବାହାର୍ କରିଦଉଛୁଁ ପହେଲା। ଆଉ ସାଙ୍ଗେ ସାଙ୍ଗେ ବାଣ୍ଟି ଦେମୁ ଭାବୁଛୁଁ ପଡ଼ା ପାଟ୍କେ ଯେତ୍କି ବି ହେଇପାରବା, ବାକି ଦୂର ଦୂରଟା, ବାକି ମାନେ ଯିବେ ଇନୁ ଛୁଆମାନେ ଗାଡ଼ିଥି। ତ ଇଟା ଦେଖୁନ୍, ଇଟା ଚାଉଲ୍ ପାପଡ଼୍ ଦେଇଛନ୍ ଗୁଟେ ଡ୍ରମ୍, ତାପରେ ଇନୁ ନଲି ଦେଇଛନ୍। ଏଟା ମିକ୍ସଚର୍। ତାପରେ ଇନୁ ମୁଗ୍ ବିରି, ତାମାନେ ଗୁଡ଼୍, ହଲ୍ଦି ଏନ୍ତା କରି ଦେଇଛନ୍। ଏନ୍ତା ଦେସନ୍ ଝିଅକେ। ଆଉ ଇଟା ସୁର୍ସୋ, ମାଣ୍ଡିଆ, ସୁର୍ସୋ, ବିରି, ମୁଗ ଏନ୍ତା କରି ସବୁ ଡବାମାନକୁ ବି ଭରି ଭରି ଦେଇଛନ୍। ବଡ଼ି ନୁ ନେଇକିରି ସୁର୍ସୋ ତକ୍ ସବୁ ଝିଅକେ ଦେସନ୍ ହେନ୍ତା ଭାର ତାର୍ ବିହା ବେଲକେ। ହଁ। ଯେନ୍ଟା ତୋର୍ ପସନ୍ଦ ହେ କି ନି, ସବୁ ଜିନିଷ ନେ। ଓ, ଦେବାର୍ ଲାଗି। ହଁ, ଦେବାର୍ ଲାଗି। ଗୁଲାବ ଜାମୁନ ଗ୍ୟାରେଣ୍ଟି ଖରାପ ହବା। ଫେର୍ ବି ନି ଯା ମୋର୍ କାମ। ନାଇଁ, ନିଅ। ସବୁ ପେଚକି ଯିବା। ପେଚକି ନା କିଛି ନାଇଁ, ସେଟା ତ ହେନ୍ତି ତମେ ଭରି ବି ନା ଦେବ। ଲେକିନ୍ ଗୁଲାବ ଏ ସବୁ ଭୁଆସେନ୍ ଭାର ସବୁ ଆସିଛେ, ମିଠା ସିଠା। ନେବୁ କେଁ ଏଇଟା? ନାଇଁ, ନାଇଁ। ଯାକେ ନାଇଁ ଭଲ୍ ହେବା, ପଲାବା ଆଜିକା। ଆମର୍ ବାବୁ ପଲେଇ ଯିବା। ଇ ପଲେଇବା। କି ହେଇଯିବା? ଏଇଟା ଇ କହୁଛେ, ନାଇଁ। କାଣା ଖାଇବା? ଏଇଟା ଗୁଡ଼ର। ତ ଯେତ୍କି ବି ନେଇ ପାରବା ନିକେ ଆମର୍ ଶୁଭମ୍କେ ନେଇ ବୋଇଲୁଁ ସଭେ। ଆଉ ତାପରେ ସେ ଗଲା ଦିପହରେ। ମୁଇଁ ତ ଜାନଲି ନ ଗା। ଆମେ ଯେତ୍କି ଅଛୁ ଜାନଲୁ ନ। ଡ୍ରେସିଂ ଟେବୁଲ୍ ବି ବଢ଼ିଆ ମସ୍ତ ଡିଜାଇନ୍ ବି ହେଇଛେ ନା? ପୂଜାଟା ବି ତ ଏନ୍ତାଟା? ଏନ୍ତା କେ? ତ ଏଇଟା ଗୁଟେ ବି ଅଛି କେନ୍ତି? ଆଉ ଡ୍ରେସିଂ ଟେବୁଲ୍ ବି ବଢ଼ିଆ। ନାଇଁ, ଠିକ୍ କଲୁ। ଶୋ ପିସ୍ ବାଗିର୍ ଟିକେ ଛୋଟ୍ ଛୋଟ୍ ତାମାନେ ଡିଜାଇନ୍ ଇଏ ମାନେ ଗୁଲଦସ୍ତା ମାନେ ଧୀରେ ଧୀରେ ରଖିଲେ ସୁନ୍ଦର ଲାଗ୍ବା। ହଁ, ଡିଷ୍ଟେମ୍ପର କେ ମାରବୁ? ନାଇଁ ମାରବୁ। ଏତ୍କି ଟିକେ କପଡ଼ା ଲତା ଚଉଥିବା ଏଇଟା, ହଁ? ସୁନ୍ଦର କରି ଚଉତୁ ରଖ ତୋର କବର୍ଡ ମାନକୁ। ହଁ। କେନ୍ ବାବୁ? ଇଟା ବନ୍ଦ କି ଆମେ ଗାଧି ଆସୁଁ। ହେଁ? ହଇ। ଆଘ ଗାଧି ଆସୁଁ ଆମେ ଛୁଆ ଛୁଆ ଥିଲା ବେଲେ। ଆମେ ତ କେତେ ତ ଇଟା ଚିପଟି ମାନେ ଦେଇଥିଲୁଁ ବେଲେ ନିକେ ଇଟା ତାକର୍ ବାଡ଼ିକେ ସେ ଝିଅ ଘରର୍ ବୁଲି ଆସ୍ଲୁ। ବେଲେ ଇଟା ଇ ଏରିଆର୍ ସମସ୍ତେ ଆସୁଥିବେ ବୋଲେ। ଆଘୁ ଆମେ ଛୁଆ ବେଲେ ନିକେ ବହୁତ୍ ଗାଧି ଆସୁଁ ଇନକେ। ଆଉ କାର୍ତ୍ତିକ୍ ମାସ୍ ହେଲା, କେନ୍ ପୂଜା ପାଠ୍ ହେଲା, ସବୁ ଆଉ ସବୁଆଡେ ଘର୍ ବି ହେଇଗଲାନ ଦେଖ। ଦୀପ ହୋଲି ହେଲା, କେନ୍ ପୂଜା ପାଠ୍ ହେଲେ ବି ଡୁଲି ଥିଲା ଯେନ୍ଟା ପଚରଉ ନାଇଁ ଥାଇ ଆଘ। ଯାଉଁ ଇନୁ। ଇଟା ଆମର୍ ଘରେ ଯେନ୍ ଫୁଲ୍ ଗଛ୍ ଅଛେ ବୋ ଇଟା। କେତେ ଫୁଲ୍ ଫୁଟ୍ସି ଶୀତ୍ ମାସେ। ଘର୍, ଜଣକର୍ ଘର୍, ମାନେ ସେ ଝିଅ ଘରର୍ ଘରେ ବାରିଆଡ଼େ। ହଁ ତ। ଆଉ ବହୁତ୍ ବଡ଼ଟେ ଏରିଆ ଏ। ଆଉ ଇହାଦେ ତ କେତନି ପ୍ରକାରର୍ ଗଛ୍ ଖୁଁଟ୍ ଜଗେଇଦେଲେନ। ଆଘୁ ଏତ୍କି ନାଇଁ ଥାଇ। ତ ଆମ୍ ଗଛ୍ ମାନେ ବି ଇଟା ସେ ଲାଲ୍ ମାୟା ଏ। ସବୁ ଅଛି ତେନ୍। ଆଉ ଆଘରୁ ଗାଧି ଆସୁଁ ବେଲେ ନିକେ ଆମ୍ ମାନେ ତାମାନେ ଖରା ମାସେ ଫଲି ଯିବା ବେଲେ ନିକେ ତୁଲି ପକଉଁ। ଲୁକି ଲୁକା କରି ତୁଲୁଁ, ସେଥି ବେଲର୍ ମଜା ଅଲଗା ଥିଲା। ତ ଇଟା ସବୁ ବୁଲି ବୁଲି ଖଜୁର ପେଡ଼ି ଗଛ୍ ବି। ଆଉ ଇଟା ଖଜୁର ପେଡ଼ି ଜଗା ହେଇଛେ। କେନ୍ଟା ଖଜୁର ପେଡ଼ି? ତ ଇଟା କେନ୍ତା ରେ ସେଟା? ଆମର ଦେଶୀଟା କି କାଣା? ଖଜୁର ପେଡ଼ି ଗଛ୍, ତାପରେ ବୁରୋ ବି ହାଇବ୍ରିଡ୍। ଡବା ବାଲା, ହଁ। ଗଛ୍, ବହୁତ ଜିନିଷ୍ ଅଛି ଇନୁ ବାଡ଼ିରେ। ସବୁ ଏ ଦିଶୁଛେ, ହଁ। ପୁରା ହେ ତକ୍। ସେଇ ଆମ୍ ଗଛ୍ ଅଛେ ଦେଲେ। ଇଟା ସେ ଆଘର ଆମ୍, ସେ ପୁରା ପୁରୁଣାଟା, ବହୁତ ପୁରୁଣା ଆମ୍ ଗଛ୍ ନାଇଁ ସେ ଇଟା? ସବୁ ଡାହି ମାନେ ଯିଏ କାଟ, ଆମ ଗଛ୍ କାଟ ଆର୍ ନିଅ ବୋଲୁଛେ, ଆମେ କାଁ କର୍ମୁ, ଗଛ୍ କାଁ କର୍ମୁ? ଭିଡିଓଟା କେନ୍ତା ଲାଗଲା ବତାବେ। ନେକ୍ସଟ ଭିଡିଓରେ ଫେର୍ ଦେଖାମା। ରହିଲି, ନମସ୍କାର।